ଆଜି ବି ପହେଲା ହେଇକରି ସୁଦଶା ବ୍ରତ ପୂଜା କଲେ। ଆଉ ମାର୍କେଟରେ ଆଜି ମୋର ବହୁତ ସାରା ଫଲୋଅର୍ସ ଭାଇମାନେ ମତେ ମିଲିଗଲେ। ସବକୁ ମୋର ଜୁହାର, ଜୟ ମା ସମଲେଇ। ଆଜି ଗୁରୁବାର ଦିନ ବେଲା ସକାଲେ ସକାଲେ ମୁଇଁ ଖେତକେ ପଲେଇ ଯାଏସି ଆର୍ କୁବି ଦୁରା କାଟି ଦେସି, ଆଉ ଭାଙ୍ଗି ଭୁଙ୍ଗା ଦେସି ଆର୍ ତାପରେ ପଲେଇ ଯାଏସି ଆମର ଦେଶୀ ସୁଇମିଂ ପୁଲ୍ ନିକେ। ପହଞ୍ଚିସି ତ ପହେଲା ବେରସ୍ ବୁର୍ସା ଟିକେ କରିଦେସି ଆର୍ ବନ୍ଧକେ ତ ଘାଏକେ ଫିକେଇ ଦେସି। ସେକଡ଼େ ବୁଡ଼ ଗାଧି ଦେସି ଆର୍ ତାପରେ ବାହାରି ଆସି ବାହାରକେ, ଘରକେ ପଲେଇ ଆସି। ବବି ପୂଜା କରୁଥିସନ୍ ସୁଦଶା ବ୍ରତ ଆଜି ପହେଲା ହେଇକରି। ଆଉ ଆମର ହିରୋ ଯେ ଇଆଡ଼େ ମୁଡ଼ିଆ ମାରବାରେ ବି ବିଜି ଥିସନ୍। କାର୍ ଘରରେ ହେଟା? ବବି ସାଙ୍ଗେ ଫଟୋ ଫୁଟା ଟିକେ ହେଇ ଦେସୁଁ ଆର୍ ମୁଇଁ ପଲେଇ ଆଏସି 150 ସ୍ପିଡରେ ଚୁଡ଼ାପାଲି ମାର୍କେଟକେ। ଆଉ କେତେ ପନିପରିବା ସବଜି ରଖିଛେଁ ଦେଖ। ଆଉ ଇ ଭାଇଟା ମନୁ ପହେଲା ହେଇକରି ଆଜ୍ ବହନି କଲେ। ନା ଭିଡିଓ ଭଲ ଲାଗ୍ସି, ଟିକେ ଘିନି ଆବ। ପାତଲଘଣ୍ଟା ପୁରା ଶସ୍ତା, କମ୍ ଲାଗିଛି। ଆଚ୍ଛା। ଆଉ ଇ ଦାଦା ମାନେ ଆକ୍ଚୁଆଲି ଚଙ୍ଗ୍ରିଆର, ଚୁଡ଼ାପାଲି ଆସିଥିଲେ ଯେ ମତେ ଭେଟବାର୍ ଲାଗି ବଜାର ସାରା ଖୁଜିଛନ୍ ଆର୍ ମତେ ତ ପାଇଯାଇଛନ୍। ଦାଦା ମାନକୁ ଭେଟିକରି ବହୁତ ଖୁସି ଲାଗଲା। Thank you ମୋର ଦାଦା ମାନେ। ସାବାସ୍। ତାପରେ ଭିଡିଓକୁ ଆସି ମୋର୍ ଭାଇ ମାନକୁ। ମୋର ଫ୍ୟାନ୍ ଦା। ଓକେ। ଆମେ ତୁମର ବଡ଼ ଫ୍ୟାନ୍ କେ। I love you ଦା। I love you too ମୋର ଭାଇ। I love you ଦା। ପୁରା ଭଲସେ ଭିଡିଓ ବନ। ଓକେ ଭାଇ, thank you ମୋର ଭାଇ। ଆଚ୍ଛା। ମାର୍କେଟ କାମ ସାରସି ଆର୍ 150 ସ୍ପିଡରେ ଘରକେ ପଲେଇ ଆସି ଆର୍ ବବି ମତେ ୱେଟିଂ କରିଥିସନ୍ ଗୋଡ଼ ଧୋଇବାର ଲାଗି। ଆଜି ସୁଦଶା ବ୍ରତ କରିଥିସନ୍ ବେଲେ ଆଉ ଫୁଲ ଚନ୍ଦନ ଟିକେ ମତେ ମଖେଇ ଦେସନ୍ ଆଉ ଢୋ କିନା ମୁଡ଼ିଆଟେ ମାରି ଦେସନ୍ ବେଲେ ମୁଇଁ ବଡ଼ ଆଶୀର୍ବାଦ ଗୁଟେ ବି ଦେଇଦେସି। ଆଉ ବବି ବନେଇଥିସନ୍ ଆଜି ମଡ଼ା ପିଠା, ଖିରି, ପୁରୀ ଆଉ ଖିରି କରି ବନେଇଥିସନ୍। ଆର୍ ପହେଲା ତ ଗୁଟେ ପ୍ଲେଟ୍ ଦେଇଦେସନ୍ ଆର୍ ଲକ୍ଷ୍ମୀ ପ୍ରସାଦ ସାଙ୍ଗେ ଦେସନ୍ ଆର୍ ଗୁଟେ ପ୍ଲେଟ୍ ଖିରି ବି ଦେସନ୍। ଆଉ ମତେ ୱେଟିଂ କରିଥିସନ୍ ବବି, ଏତ୍କି ବେଲ୍ ତକ୍ ନି ଖେତେ, 2 ବଜେ ତକ୍ ଉପାସ ଥିସନ୍। ଇଆଡ଼େ ବବି ଖାଉଥିସନ୍ ବେଲେ ଇଆଡ଼େ ମୁଇଁ ବି ଖାଉଥିସି। ତାପରେ ଭାତ ଦୁରା ମାଗସି ଆଉ ଭାତ ଦୁରା ବି ଖାଇଦେସି ଆର୍ ଇଆଡ଼େ ବବି ବି ଖାଉଥିସନ୍। ଆମର୍ ଫ୍ୟାମିଲି କାହାକେ ଭଲ୍ ଲାଗ୍ସି ଲାଇକ୍ କରବ। ନେକ୍ସଟ ଭେଟ୍ ପଡ଼ମା। ଜୟ ମା ସମଲେଇ।